ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ମର୍ଣ୍ଣିଂ ଭିଡିଓରେ ଆପଣମାନଙ୍କୁ ଫିର୍ ସେ ସ୍ୱାଗତ। ଆଉ ଆଜି ମୁଇଁ ମର୍ଣ୍ଣିଂରେ କାଣା କାଣା କରୁଛେଁ ଦେଖୁନ୍। ଆଜି ଆମର୍ ବାବୁ ଲାଗି ନେଇକେ, ଆଜି ବନାଲି, ତାକେ ଲାଗି ମୁଇଁ ବନେଇଦେଲି, ଆଲୁର ପକୁଡ଼ି ବନେଇଦେଲି, ଯେଟା ଆଲୁକେ ଚାଁଛି ଦଉଛେଁ। ସକାଲର କେତେ ବାଜିଥିଲା ଇଟା? 7 ନାଇଁ ବାଜିଥାଇ, 6:15 ଆଡ଼େ ହେଇଥିଲା। ମୁଇଁ ଜଲ୍ଦି ଉଠିକରି ମୋର୍ ଯେତେ କାମ୍ କରବା କଥା କରିଦେଲି। ଆର୍ ହେଟା ଆଲୁ ଉଛଲେଇକରି ନେଇକେ କାଟି ଦେଇକରି ଗୋଲ୍ ଗୋଲ୍ କରି ତାର୍ ଲାଗି ଆଲୁ ପକୋଡ଼ି ବନେଇଦେମି ବଏଲି। କାଣା ବନାମି ବଏଲି, ଭେରାଇଟି ଅଫ୍ ଜଲଖିଆ ଟିକେ ଟିକେ ବାବୁକେ ଦେବାର୍ ଲାଗି ପଡ଼୍ସି। ବେଲେ ବାବୁ ଲାଗି ହେଟା ଆଲୁ ପକୁଡ଼ି ବନାବାର୍ ଲାଗି ଆଲୁକେ ଚାଛିଦେଲି ଆରୁ ବେସନ୍ ଆନଲି। ଆଉ ନାଇଁହେଲେ କାଣା ନେବା, ତାକେ ଟିକେ ଆଲୁ ପକୁଡ଼ି ପୁକୁଡ଼ା ଭଲ୍ ଲାଗ୍ସି ବେଲେ ନେମି ବୋଲୁଥିଲା। ମତେ ବୋଲୁଥିଲା କି ଟିକେ ଅଧିକା, ସବୁଦିନ ବୋଲସି, ସେଦିନ ତ ନି କହି ଆର୍ ଦିନେ ବୋଲୁଥିଲା କି ଅଧିକା ଟିକେ ଦେବ ଗୋ ମା, ଯେ ସେ ମୋର୍ ଭାଇକେ ଦେମି ବୋଲୁଥିଲା। ବେଲେ ସେ ଆରୁ ମୋର୍ ନାନୀର୍ ପୁଅ ନିକେ ଗୁଟେ ସ୍କୁଲରେ ପଢ଼୍ସନ୍, ତାକେ ଛୋଟୁ ବୋଲି ଡାକସି, ବେଲେ ତାକେ ଦେମି ଆରୁ ତାର୍ ଲାଗି ବି ଦୁଇଟା ଭରି ଦେଇଥିବ ବୋଲସି। ଯେ ନି ପଛେ ଭେଟ୍ ପଡ଼ନ୍ କେବେ, ଦୁଇ ଜଣ ତ ଅଲଗା ଅଲଗା କ୍ଲାସ୍ ନା, ବୋଲେ ହେଥିଲାଗି କେବେ କେନ୍ତା ଭେଟ୍ ପଡ଼ଲେ ପରେ ଏକା ସାଙ୍ଗେ ଖାଏସନ୍ ଦୁଇ ଜଣ ଟିଫିନ୍। ଏଟା ମତେ ଆଇଲେ ସ୍କୁଲରୁ ସବୁଦିନ କହେସି। ଆର୍ ଏଟା ପକୁଡ଼ିକେ ବନାବାର୍ ଲାଗି ନିକେ ପହେଲା ସବୁ କାମ୍ ସାରିଦେଲି, ଆର୍ ଆଲୁକେ ଚାଁଚି ଚୁଚା ଦେଲି, ବୋଲେ ତଲେ କାଟିକି କାଟ୍ଲେ ନିକେ କେତେ କାଟ୍ମି ବୋଲସି, ଆର୍ ହେଟା ଉପରେ ଏନ୍ତା କାଟି କୁଟା ସୁବିଧା ଲାଗ୍ସି ବୋଲେ ଉପରେ ପନିଖି ରଖିକିରି କାଟି ଦେସି ଆଲୁକେ। ଆରୁ ଏଟା ଆଲୁକେ ଟିକେ ନୁନ୍ ପାଏନ୍ରେ ପହେଲା ବୁତରେଇ ଦେଲି, ଆରୁ ଧୁଇଦେଲି, ହେଟା ଧୁଇ ଦେଇଛେଁ। ତାପରେ ଏଟା ବେସନ୍ ଆନ୍ଲି, ଆରୁ ବେସନ୍କେ ନିକେ ମୁଇଁ ହେଟା ଅଟ୍କି ଦେଲି। ତାପରେ ବେସନ୍ ହେଟା ଆନ୍ଲି ଆରୁ ଟିକେ ନ ଗୁଲିଥିସି ବୋଇଲି, ଯଦି ବଲବା ବୁଇ ଯଦି କହବା ବୋଇଲେ ବୁଇ ଲାଗି କରିଦେମି ବୋଲିଥିଲି, ଅଯଥା କାଇଁ ଗୁଲିକି ରଖିଥିମି ବୋଲିକିରି ବାବୁର୍ ଲାଗି ହେଟା ଟିକେ ଗୁଲିଦେଲି ହେଥିରେ। ଆର୍ ତେଲ୍ କରେଇ ହେଟା ବସେଇଦେଲି। ଆରୁ ଯଦି ଅଯଥା କାଇଁ ଯେ କର୍ମି, ତ ନିଜେ ତ ଖା ନି ଜାନିଛେଁ ମୁଇଁ ପକୁଡ଼ି। ସକାଲୁ ତେଲିଆଟା ଟୋଟାଲି ନି ଖାଏଁ ବଲସନ୍, ଆରୁ ଇଡଲି ପଛେ ଖାଇ ପଲାବେ, ଆରୁ ନିକେ ଇଡଲି ଆର୍ ନି ଖାଏଁ ବଲସନ୍। ଆର୍ ଏତ୍ଲେ ବାବୁକେ ଲାଗି ଟିକେ ପହେଲା କରିଦେସି, ଆର୍ ବୁଇ ଯଦି ହଁ ବଲବା ବେଲେ କେତେବେଲେ ଲାଗ୍ବା ହେଟା ଆଲୁ ପକୋଡ଼ି ଗୁଟେ ଛାନବାର୍ ଲାଗି ବଏଲି, ଆରୁ ଖାଲି ବାବୁର୍ ଭର୍ନା କରିଦେଲି। ଆର୍ ଏଥିରେ ନୁନ୍ ଟିକେ ଏଟା ପକେଇଦେଲି। ଆରୁ ଭଏସ୍ ମେସେଜ୍ ଦେଲା ବେଲକେ ନିକେ ମୋର୍ ତଣ୍ଟି ବସି ଯାଉଛେ, କାଁ ହେଲା କି ପାଗ୍ ଲାଗି ନିକେ ଥଣ୍ଡା ଥଣ୍ଡି ହେଇଯାଉଛେ, ବୋଇଲେ ମୋର୍ ତଣ୍ଟି ଟିକେ ବସି ଯାଉଛେ, ଗାର୍ଗେଲିଂ କଲେ ବି ନିକେ ଛାଡ଼ବାର୍ ନି। ଆଉ ଜାନିଛନ୍ ତ ଥାଇରଏଡ୍ ପେସେଣ୍ଟ ମାନଙ୍କର୍ ଟିକେ କାଁ ହେଲା ଯେ ଏନ୍ତା ଥାଇରଏଡ୍ ତଣ୍ଟି ବସି ଯାଉଥିସି। ଆଉ ଏଇଟା ମୁଇଁ ସେଥିରେ ନିକେ ବେସନରେ ଏକା ଜୁଆଣି ଟିକେ ପକେଇଦେଲି, ସୁଢ଼ା ଟିକେ ପକେଇଦେଲି। ଦେଖୁନ୍, ସୁଢ଼ା ଟିକେ ଜୁଆଣି ଟିକେ ଦେଇକରି କରବ ବୋଇଲେ ଭଲ୍ ଲାଗ୍ସି। ଆର୍ ଜୁଆଣି ଟିକେ ଦେଲେ ନିକେ ହେନ୍ତା ବୋଲସନ୍ କି ଏସିଡ୍ ନୁହେଁ ହୁଏ ବୋଲସନ୍, ବୋଇଲେ ମୁଇଁ ହେଟା ହେଥିର୍ ଲାଗି ଜୁଆଣି ଟିକେ ଦେଇକରି କଲି। ନୁନ୍ ଟିକେ, ଜୁଆଣି ଟିକେ ସବୁ ଦେଇଦେବ। ଛୁଆମାନଙ୍କରଟା ତ ଜହ ସୁଢ଼ା ଦେଲେ ବି ବେଶୀ ଟିକେ ତେଲ୍ ପିଇବା। ଆଉ କମ୍ ସୁଢ଼ା ଦେଖ, ଆଲୁ ପକୋଡ଼ିରେ ଟିକେ କମ୍ ଦେଲେ ବି ହେସି। ସୁଢ଼ା ଟିକେ କମ୍ ଦେଲେ ବି ହେସି, ହେଥିର୍ ଲାଗି ମୁଇଁ ଟିକେ କମ୍ କରିଦେଲି। ମୋର୍ ଲାଗି ଚାହା ଚୁଇ ଟିକେ ବନାଲି। ହେଟା ମୁଇଁ ପହେଲା ଉଠ୍ସି ଯେନ୍ତା ନିକେ ମୁଇଁ ଥାଇରଏଡ୍ର ଉଷୋ ଖାଇଦେସି। ଆର୍ ତାପରେ ମୁଇଁ ମୋର୍ କାମ୍ କର୍ସି। ତାପରେ ଘଣ୍ଟେ ଅଧା ଘଣ୍ଟା ଗଲା ପରେ ମୁଇଁ ଚା ପିଇସି। ଆଉ ଖାଲି ପେଟେ ଖାଇବାର୍ ଉଷୋ କିନି ଏଟା ଖାଇଦେସି ଆର୍ ଚା ଚୁଇ ପିଇଲି। ଆର୍ ଏଟା ବେସନ୍କେ ଗୁଲି ଦେସି ବୋଇଲି। ବର୍ଷା ହଉଥିଲା ବହୁତ୍ଟେ ସକାଲୁ, ବନେ ଟିକେ ବର୍ଷା ହଉଥିଲା ବେଲେ ବୁଇ ଟ୍ୟୁସନ୍ ଗଲା ବେଲକେ ଏଟା ରେନିକୋଟ୍ ନେଇକରି ଯା ବୋଇଲି, ରେନିକୋଟ୍ ନେଇକରି ଗଲା। ଆର୍ ନେମି କିନି, ନେମି କିନି, ଘାଏ ପିନ୍ଧିଲା, ଘାଏ ଉଡ଼ଲା, ଫେର୍ କେଚକେଚା, ସେଥି ଅଧା ଘଣ୍ଟା ଆମକୁ ଲାଗଲା। ବୋଇଲେ ପିନ୍ଧମି ଘାଏ, ଥୁଇମି ଘାଏ ବୋଲେ, ତାପରେ ତାକେ ପିନ୍ଧିକେ ଯା, ରେନିକୋଟ୍ ପିନ୍ଧିକେ ଯା ବୋଇଲେ ସାଇକେଲ୍ ଚଲେଇ ନି ପାରେ ବୋଇଲା, ରେନିକୋଟ୍ ଧରିକି ପଲାଲା ହେଟା। ଯେ ଆଜି ରେନିକୋଟ୍ ନେଲି ଯେ ଗୋ ମା, ବର୍ଷା ନି ହେଲା ବୋଲତା ବୋଇଲେ, ଏଟା ମୁଇଁ ବୋଇଲି ରେନିକୋଟ୍ ସବୁଦିନ ନେବ, କେବେ ବର୍ଷା ନି ହୁଏ, ହେନ୍ତା କର୍ମା ଏତ୍କେ ବୋଇଲି। ଦେଖୁନ୍, ବାବୁ ଲାଗି ପକୁଡ଼ି ଟିକେ ଛାନିଦେଲି। ଆମର୍ ବାବୁ ପକୁଡ଼ି ଆଜ୍ ବଢ଼ିଆ କରି ଖୁସିରେ ଖାଇକରି ଗଲା, ଖାଇକରି ବି ଗଲା, ନେଇକରି ବି ଗଲା। ଆରୁ ବାବୁ ଖୁସିରେ ଖାଇକରି ଯାଏସି, ପକୁଡ଼ି ଟିକେ ଦେବ କି ପୁରୀ ଟିକେ ଦେବ, ତାକେ ଟିକେ ନିକେ ଖାଲି ଷ୍ଟାଇଲିଶ ଖାଦ୍ୟ ଦରକାର ହେସି, ଯେନ୍ତା କି ହେଲା ତେଲିଆଟା, ମାନେ ତେଲ୍ ପଛେ ମଝିରେ ତାକେ ଟିକେ ଏସିଡ୍ ହେଇଯାଉଥିଲା ଯେ ଆମେ ତେଲିଆ ଟିକେ ନି ଦଉଥାଇ କିନି, ଏବେ ଟିକେ ଟିକେ ଅଭ୍ୟାସ କଲାନ। ବୋଇଲେ ଫିର୍ ବି ଜଲଖିଆ ଦେବ ହେଲେ କାଣା ସୁଖା ସୁଖା ଜିନିଷ୍ ଦେବ ବୋଇଲେ କେକ୍ ସବୁବେଲେ କେତେ ଦେବ, କେକ୍ ବି ଏସିଡ୍ ମିଲତା ହେସି ବୋଲସି। ଆର୍ ମୁଇଁ ତାକେ ଜାଣା ହେଲେ ଘରଟା ଟିକେ ଦେଇଦେସି ଯେ ଡକ୍ଟର କହିଥିଲେ ନା ଘରଟା ଦେବାର୍ ଲାଗି ବୋଲେ ଘରଟା ଦେଇଦେସି। ଆର୍ ତାକେ ହେଟା ଉଠଉଥିଲି ମୁଇଁ, ଉଠୁନି ଥାଇ ବାବୁ, ସହଜେ ଟିକେ ଉଠେନି ବୋଲେ ତାହାକୁ କହିଲି କି ଉଠେଇ ଦିଅ ଟିକେ ଯାଅ ବୋଇଲେ ଉଠବା ହେଟା ବାବୁ ବୋଇଲି। ବୋଇଲେ ଇଆଡ଼େ ଟେମ୍ପୁ ବାଲା ଆଏବା ବୋଲିକରି ଫେର୍ ହରବର ନା। ଆଉ ହେଟା ଟେମ୍ପୁ ବାଲା ଆଏବା ବୋଲିକରି ମୁଇଁ ତାହାକେ ହେଟା ହରବରେ ତାହାକେ ଉଠଉଥିଲି ଯେ ଆଜି ଟେମ୍ପୁ ବାଲା ନି ଆସେ ନା, କାଣା ଗୁଟେ ତାର୍ ଅସୁବିଧା ହେଲା ଯେ ନି ଆସେ, ଆରୁ ବେଲେ ତାର୍ ବାପା ଛାଡ଼ିଦେବେ, ହେଟା ଛାଡ଼ିଦେମି ବୋଇଲେ। ଏଇଟା ତାପରେ ମୁଇଁ ସବୁ କାମ୍ ସାରିଦେଲି, ଆର୍ ବାବୁକେ ଏଇଟା ମୁଇଁ ରେଡ଼ି କରିଦେଲି, ପ୍ୟାଣ୍ଟ ସାର୍ଟ ପିନ୍ଧେଇ ଦେଇଥିସି ବୋଇଲି। ବାବୁ ଟିକେ ବାହାରଲା ବେଲକେ ନିକେ ତାର୍ ଟିକେ ଝୁମୁରା ଭଲସେ ନି ଭାଙ୍ଗିଥାଏ ତାଲି କିନି। ତାପରେ ଖାନା ଖାଇଲା ପରେ ଭାଙ୍ଗସି, ହରଲିକ୍ସ ଟିକେ ପିଇସି କି ଗୁରସ୍ ଟିକେ ଜାଣା ହଉ ପିଇଦେସି, ଆରୁ ଝୁମୁରା ଝୁମୁରା ଲାଗୁଥିଲେ ବି ତାର୍ ଭାଙ୍ଗି ଯାଏସି। କେନ୍ତା ପୁରା ବହୁତ ସୁତର ବଲ୍ ବି ନା ଯେନ୍ତା ଠିଆ ହେଇଛି ଯେ, ଯେନ୍ତା କି ସତେ କିଛି ନି ଜାନେ ବାଗି, ବାକି ନା ପ୍ରବଳ ଉତ୍ପାତ ହେସି। ଆଉ ହେଟା ସକାଲ୍ ବେଲା ଟିକେ ବହୁତ ସୁତର ଥିସି, କାଏଁ କି ସ୍କୁଲ୍ ଗଲା ବେଲକେ ନିକେ ସୁତର ହେଇକି ଠିଆ ହେଇଥିସି, କଧରା ଲାଗୁଥିସି ନି ସ୍କୁଲ୍ ଯିବାର୍ ଲାଗି। ମେନ୍ ଜିନିଷ୍ ହଉଛେ ତାକେ କଧରା ଲାଗ୍ବା ସ୍କୁଲ୍। ନି କଧରୁ ଥାଇ କେନ୍ତା ଯେ ଏଭେ ନିକେ ଘାଏ ଘାଏ କଧରିସି, ଛୁଆମାନଙ୍କର ମୁଡ୍ ଉପରେ ରହେଲା କିନି। ଆରୁ ହେଟା ବାହାରଲା, ପିନ୍ଧଲା, ଡ୍ରେସ୍ ଡୁସା ପିନ୍ଧେଇ ପୁନ୍ଧା ଦେଲି ହେଟା ଆରୁ। ଆଜି ଇମାନଙ୍କର କାଁ ହଉଛେ, ବୁଧବାର ଆରୁ ଶନିବାର ରେଡ୍ କଲର୍ ଡ୍ରେସ୍ ପିନ୍ଧସନ୍, ଆରୁ ବାକି ଦିନ ମାନେ ଏନ୍ତା ୟୁନିଫର୍ମ ପିନ୍ଧସନ୍। ଆର୍ ଟିକେ ଥଣ୍ଡା ତାହାକେ ଲାଗୁଥିଲା ଯେ ଢାପି ଦେଇଥିଲା ମୋର୍ ସୁନୁ। ବୋଇଲେ ବହୁତ କଥା ମାନସି, କାହେ କଥା ନି ମାନେ। ଛୁଆମାନଙ୍କର ତ ହେନ୍ତା, ଆମେ ମାନେ ବି ଛୁଆମାନଙ୍କର ବେଲକେ ଯେତେବେଲେ ଛୁଆ ଥିଲା ହେନ୍ତା ହଉଥିଲା କି ନି କହ? ବୋଇଲେ ଆମକୁ ମାନକୁ ବି ଆମର୍ ମା ମାନେ ବିରକ୍ତ ହଉଥିଲେ ନା। ହେନ୍ତା ତ ମା ମାନେ ତାକୁ ପିଢ଼ି ବାଇ ପିଢ଼ି ତ ସେ ସବୁ ଜିନିଷ୍ ଚାଲି ରହିଛେ। ସେ ସେତାକେ ବିରକ୍ତ ହେବା, ସେ ତାର୍ ମା ସେତାକେ ବିରକ୍ତ ହେବା, ହେଟା ମାନେ ଆମର୍ ସ୍ୱାଭାବିକ କଥା ଏକା। ଆମେ ବି ତାପରେ ଯେତେବେଲେ ଛୋଟ୍ ଥିଲା, ଆମର୍ ମା ମାନେ ଯେତେବେଲେ ବିରକ୍ତ ହଉଥିଲେ, ଆମକୁ ବିରକ୍ତ ହଉଛନ୍ ବୋଲିକିରି ଆମକୁ ରାଗ୍ ଲାଗେ କି ନି କହ? ବେଲେ ହେନ୍ତା ହେସି। ଏଟା ବାବୁକେ ତେଲ୍ ଟିକେ ଲଗେଇ ଦଉଥିଲି। ତେଲ୍ ଟିକେ ଲଗେଇଦବ ବେଲେ ନିକେ, ବଢ଼ିଆ କି ରାପିଟେ ହେଇଥିସି, ସୁନ୍ଦର ଦିଶୁଥିସି। ଆରୁ ତାକେ ପୁରା ଶୀତ୍ କରୁଥିଲା, ଏତେ ତାମାନେ ରୁଦା ଥି ବି ତାକେ ଶୀତ୍ କରୁଛେ, ଢାପି ଢୁପା ହେଇ ଦେଇଥିଲା ଏଟା। ତାପରେ କାଣା ଖାଇବୁ ରେ ବାବୁ ବୋଲି ମୁଇଁ ଭୁରତଉଥିନି ବେଲକେ, କାଣା କରିଦେଇଛ, ଜାଣା ଦେଲେ ଖାଇମି ବେଲା। ବେଲେ ଏଟା ମୁଇଁ ତାକେ, ହଁ, ମୁଇଁ ଆଲୁ ପକୋଡ଼ି କରିଦେଇଛେଁ ରେ ବାବୁ, ଖାଇବୁ ବେଲି ଯେ ଖୁସି ହେଇଯାଉଥିଲା। ଆର୍ ମତେ ଆଜି କିଏ ନେଇଦେବା ଗୋ ମା ବୋଲି ପଚରୁଥିଲା। ତାର୍ ଟେମ୍ପୁ ଦାଦା ନି ଆସିକିନି, ବୋଇଲେ ତୋର୍ ବାପା ନେଇଦେବେ ରେ ବାବୁ, ତୋର୍ ବାପାକେ ଉଠାମା ଯେ ତୋର୍ ବାପା ନେଇଦେବେ ବେଲି ଯେ ହଁ ବଏଲା ହେଟା। ଆରୁ ବାହାରୁଥିଲା ପାଉଡର୍ ପୁଡର୍ ଲଗେଇକରି, ନି ଖାଇଥାଇ ତାଲି। ମାନେ ସବୁ ରେଡ଼ି କରିଦବ ଆର୍ ଯଦି ଖୁଆବ ବୋଇଲେ ନିକେ, ତାମାନେ ଭଲ୍ କିନି ସୁବିଧା। ଟେମ୍ପୁ ଆଜି ବି ଟେମ୍ପୁ ନି ଆସି କେନ, ବାକି ଦିନ ବି ତ ଟେମ୍ପୁ ଆଇସି ନା, ବୋଇଲେ ହେଥିଲାଗି ମୁଇଁ ତାକେ କେନ୍ତା କରସି, ସବୁ ରେଡ଼ି ରାଡ଼ି କରିଦେସି ଆରୁ ଖୁଏଇ ଖୁଆ ଦେଲେ ଖାଇସି, ସୁସ୍ଥ ଯାଏସି ବିଚରା। ସ୍କୁଲ୍ ହେଲେ ଯିବାଟା କମ୍ କଥା କାଁ? ସବୁଦିନ ସକାଲର୍ ସେ ଜଲ୍ଦି ଆର୍ଲି ମର୍ଣ୍ଣିଂ ଉଠବ, ସେମାନେ ବି ବାହାରିବେ ନାଇଁ କେଁ? ଛୁଆମାନଙ୍କର୍ ଲାଗି ବି ଗୁଟେ ପନିସମେଣ୍ଟ ଟାଇପ୍‌ର। ଆମେ ମାନେ କେନ ଆଗରୁ 10 ବଜେ ଯାଉଥିଲୁ, ତାପରେ ବନେ ବଡ଼୍ ବଡ଼୍ ହେଲେ ଯେ ଆମେ ଏକ କ୍ଲାସ୍ ପଢ଼ୁଁ। ଏବେ ତ ଏମାନଙ୍କର ପାଠ୍ ମାନେ ତ ବହୁତ ଡିଫିକଲ୍ଟ ହଉଛେ ସବୁ ଜିନିଷ୍। ତାମାନେ ଦେଖୁନ୍, ଛୁଆ ଦିନୁ ପାଠ୍ ପଢ଼ିଯିବେ, ଛୁଆ ଦିନୁ ସବୁ ଡିଫିକଲ୍ଟ ସବୁ ଜିନିଷ୍ କେ ନେଇକିରି ଆମର୍ ଯେନ୍ ତାମାନେ ସିଚୁଏସନ୍ ଥିଲା, ଏବର୍ ସିଚୁଏସନ୍ କେ ଦେଖବ ବେଲେ ଆକାଶ ପାତାଲ ଫରକ୍ ହେଇଯାଉଛେ ନାଇଁ କେଁ? ତାପରେ ନି ପଢ଼ଲେ ବି ତ ଆଜିକା ଡେଟ୍‌ରେ ଦେଖୁନ୍, ଯଦି ଛୁଆମାନଙ୍କର ଷ୍ଟଡିକେ ଭଲ୍‌ସେ ନାଇଁ ଦେବ ବେଲେ ବି ଛୁଆମାନେ ଭଲ୍‌ସେ ଚାକିରି ବାକିରିଟେ ନାଇଁ କରନ୍ ନାଇଁ କେଁ? ହେଥିର୍ ଲାଗି ତାକେ ସବୁ ଜିନିଷ୍ କେ ଗୁଲଗୁଲା ଲାଗଲେ ବି କାଁ କରବ, ଛୁଆମାନଙ୍କର୍ ଲାଗି ସବୁ ଜିନିଷ୍ କରବାକେ ପଡ଼୍ସି। ଆଉ ଦେଖୁନ୍, ଏଟା କଦ୍ରୀକେ ଢାପି ଢୁପାଇ ଦେଇଛେ। ଏନ୍ତା ହଉଥିଲେ ଛୁଆମାନେ ପୁରା ଗୁଳୁ ଗୁଳୁ ସେ ଶୀତ ମାସେ ଲୋକ ଏନ୍ତା ଢାପି ନି ହଉଥିବେ, ଢାପି ହେଇ ଦେଇଛେ। ଆର୍ ଏଟା ଖାଇବାକେ ଦେଲା କି ନି, ସେ ଭିତରୁ କେନ୍ତା ହାତ୍ ପଶେଇକରି ଖାଇବା କହ? ହେଟାକେ ହାତ୍‌କେ ଅଲଗା ରେ ବାବୁ ବଏଲା କି ହାତ୍ ଅଲଗାଲା। ହେଟା କେତେ କଷ୍ଟେ ଅଲଗଉଛେ, ଯେନ୍ତା କି ତାମାନେ ପୁରା ସେ ଶୀତ୍ ଯେନ୍ ଜାଡ଼ି ନି ଦେଇସି ଶୀତ୍, ପୁରା ଡିସେମ୍ବର ମାସର୍ ଶୀତ୍ ବାଗିର୍ ଗୁଡ଼ୁ ଗୁଡ଼ୁ ହେଇଯାଇଛେ। ଆର୍ ତାର୍ ରୁଟିନ୍ କେ ଏଟା ମୁଇଁ ବାଛିଦେଲି କି ନି କାଁ ବୋଲି ଭାବୁଥିଲି। ରୁଟିନ୍ ଆକ୍ଚୁଆଲି ବାଛିଥିଲି ନା, ବାକି କାଁ କରସ, ଡାଉଟ୍ କ୍ଲିୟର୍ କରବାର୍ ଲାଗି ନି ସବୁ ଜିନିଷ୍ ନେଇଥିବାର୍ କଥା। ଆରୁ ହୋମୱାର୍କ ବି କାଲି ରାତି କରିଥିଲା କି ନି ବୋଲି ଚେକ୍ କରୁଥିଲି ଯେ ହୋମୱାର୍କ ସବୁ ସାରି ଦେଇଥିଲା ଅଲରେଡ଼ି। ଆରୁ ଏଟା ମୁଇଁ ତାର୍ ହୋମୱାର୍କ ମାନେ ଦେଖୁଥିଲି। କାଲି ଆକ୍ଚୁଆଲିରେ ମତେ ଟିକେ ଭଲ୍ ନି ଲାଗୁଥିଲା, ଜାନି କହିଥିଲି କାଁ, ମତେ ଜର୍ ଜର୍ ହଉଥିଲା ବେଲେ ହୋମୱାର୍କଟା ତାର୍ ଦିଦି କରିଥିଲା ବେଲେ ସବୁ କମ୍ପ୍ଲିଟ୍ କରିଛନ୍ କି ନି ବୋଲିକିରି ମୁଇଁ ଦେଖି ଦଉଥିଲି। ହୋମୱାର୍କ ନି କମ୍ପ୍ଲିଟ୍ କରିଥିଲା, ଏଟା ଜଲ୍ଦି ଜଲ୍ଦି କରେଇ କରିଦେଇଥିତି ମୁଇଁ। ଆରୁ ତାର୍ ନେପକିନ୍ ମାନେ ଅଛି କି ନି ବୋଲି ଦେଖି ଦଉଥିଲି ଯେ ନେପକିନ୍ ଗୁଟେ ଜାଗାରେ ତାର୍ ଦୁଇଟା ନେପକିନ୍ ଥିଲା, ଏଟା ଗୁଟେ ନେପକିନ୍ ଦେଲି। ଆରୁ ନେପକିନ୍ ଗୁଟେ ଦେଇଥିଲେ କାଣା କେତେବେଲେ ହାତ୍ ହୁତି ପୁଛା ପୁଛିକେ ସୁବିଧା ହେସି। ଆଉ ଇରେଜର୍, କଟର୍, ପେନସିଲ୍ ସବୁ ଯଦି ଚେକ୍ କରିଦେଲ ଥରେକେ ବେଲେ ଛୁଆମାନଙ୍କୁ ସୁବିଧା ହେସି। ଆରୁ ସ୍କୁଲ୍‌କେ ନେଇକି ନି ଯାଇଥିବେ ବେଲେ କରବେ କେନ୍ତା କରି ବେଲେ, ଟିଫିନ୍ ଟୁଫୁନା ସବୁ ଭରିଦେଲି, ପାଏନ୍ ବୋଟଲ୍ ଅଲରେଡ଼ି ଭରି ଦେଇଥିଲି ରାତିନୁ। ମୁଇଁ ରାତିରେ ଭରି ଦେଇଥିସି, ଅଧିକାଂଶ କାମ୍ ନୁଇଁ ଟିକେ ପ୍ରାୟ ରାତିରେ କରିଦେଇଥିସି। ଆରୁ ଏଟା ତାର୍ ନେପକିନ୍ ମାନେ ଭରିଦେଲି, ତାକେ ସବୁ ରେଡ଼ି କରିଦେଲି। ଆରୁ ମୁଇଁ କେତେ ବାଜିଥିଲା ହେଟା, 7କେ ଆଉ କେତେ ମିନିଟ୍ ଥିଲା, ଆରୁ ନାଇଁ ନାଇଁ, 7:30 ହେଇଯାଇଥିଲାନ, ପାଖାପାଖି ହେଇଯାଇଥିଲାନ ବେଲେ ମୋର୍ ତ ସୋର୍ ନ, 7:30 ପାଖାପାଖି ହେଇଯାଇଥିଲାନ ବେଲେ ଟେମ୍ପୁ ଦାଦାକେ ଆମେ ଜୁଗିଥିଲୁ, ନାଇଁ ଆଇଲେ ତାର୍ ଟେମ୍ପୁ ଦାଦା ବେଲେ ହେଟା ଫୋନ୍ ଫୁନା କର୍ମା ବୋଲି ତାର୍ ବାପାକେ ଫୋନ୍ ଟିକେ ଲଗ ତ, ଫୋନ୍ ଟିକେ ଲଗ ବୋଲିକିରି କହୁଥିଲି, ଫୋନ୍ ନି ଉଠଉଥାଇ ତ ସେ, ହେଥିର୍ ଲାଗି। ଆର୍ ବୁଟ୍ ପିନ୍ଧାବାର୍ ଲାଗି ରେଡ଼ି କରିଦେଇଥିଲି ମୁଇଁ, ଅଧା ବେଡ଼ସିଟ୍ ପତର୍ ଝାଡ଼ମି ବୋଲି ଏଟା ସବୁ ସାଇଲି। ବାବୁ ଗଲା ଯେନ୍ତା ନିକେ, ଏତ୍କେ ଗଧା ପଧା ସାରିଦେଲି। ଆଜି ମୁଡ଼୍ ଟିକେ ଦେଖୁନ୍ ଛଡ଼େଇ ଦେଇଛେଁ। ଗଧା ପଧା ସବୁ ସାରିଦେଲି, ମୁଡ଼୍ କାନ୍ ଟିକେ ଛଡ଼େଇଦେଲି। ମୁଡ଼୍ ଟିକେ ଚପ୍ ଚପଉଥିଲା ବେଲେ ପ୍ରାୟ ଟିକେ ମୁଡ଼୍ ନି ଛଡ଼ାବ ବେଲେ ନିକେ ଭଲ୍ ଲାଗେ। ଆଉ ଯଦି ଜଲ୍ଦି ଜଲ୍ଦି ମୁଡ଼୍ ଛଡ଼େଇଦବ ବେଲେ ବି ଥଣ୍ଡା ହେଇଯାଏସି କିନି, ମୁଡ଼୍ ଟିକେ ଛଡ଼ାସି, ଥଣ୍ଡା ଛାଡ଼ି ଯିବା ହେଲେ ବୋଲି ଭାବଲି। ଆର୍ ମୁଡ଼୍ ଛଡ଼େଇ ଛୁଡ଼ା ଦେଲି। ଆର୍ ହରବର ବାବୁର୍ ଲାଗି ଆକ୍ଚୁଆଲିରେ ବୁଇ ବେଲା କି ଡାଏଲ୍ ନି ଖାଏଁ ବୋଲିଥିଲା ମତେ। ମୁଇଁ ପଚରାଲି ନା, ଡାଏଲ୍ ନି ଖାଏଁ ବୋଇଲା। ବେଲେ ଡାଏଲ୍ ଆକ୍ଚୁଆଲି ଆମ ଘରେ ସବୁଦିନ ଦେଖବ ଟେଷ୍ଟ ନି ଲାଗେ ଟିକେ ଡାଏଲ୍ ଖାଏବାର୍ ଲାଗି। ବୁଇ ଲାଗି ଆଲୁ ଝୋଲ୍ କରିଦେଲି, ଆରୁ କୁଟି କୁଟି ଆଲୁକେ କାଟିଦେଲି, ଆର୍ ଆଲୁ ଝୋଲ୍ ଆର୍ ଭାତ୍ କରିଦେଇଥିଲି ଆଜିକା। ଆରୁ ସେ ସିମଲା ମିର୍ଚା ଭାଜି ଦେଇଥିଲି, ପୁଟଲ୍, ଚିପ୍ସ, ସେ ସବୁ ଜିନିଷ୍, ଚିପ୍ସ ମାନେ ଆଜି ତାମାନେ ଆଇଟମ୍ ହେଇଥିଲା ଚିପ୍ସ ଆର୍ କିଛି ନି କରିଥାଇ। ଦହି ଗୁଟେ ଅନେଇ କରିଥିଲି ତାହାକୁ ଯେ ଦହି ଗୁଟେ ଥି, ଦହି ଟିକେ ଖାଇଦେବ ବୁଇ ବଏଲି ଯେ ହଁ ବଏଲା। ତ ତାପରେ ଜହ ଆଇଟମ୍ ନି ରାନ୍ଧିନ। ଆର୍ ବୁଇକେ ଇଟା ତ ଜାନିଛନ୍, 3 ଦିନ୍ ହେଲାନ ଖାଲି କାଁ ହେଲା ଯେ କିଏ ତା କାଣା ଦେବତା ଧରିଛେ ଯେ ଖାଲି କାଣା ନେମି ବୋଲୁଛେ କି ରୁଟି ଉପମା ନେମି ବୋଲୁଛେ ନ ବା। କିଏ ତାହାକେ ବତେଇଛେ କି କାଣା ଯେ ଖାଲି ଡେଲି ଡେଲି ରୁଟି ଉପମା। କାଲି ତ ଆମେ ତ, ମତେ କାଲି ଜର୍ ଆନୁଥିଲା ବେଲେ ମୁଇଁ ଘରେ ନି କିଛି କରିନ କିନି ରନ୍ଧା ବଢ଼ା। ସକାଲୁ ଯାହା ଯେତେ ରାନ୍ଧିଥିଲି ବେଲେ ରୁଟି ତରକାରୀ ଘିନି ଆନିଥିଲୁ। ବେଲେ ସେଥିରୁ ରୁଟି ଟିକେ ଅଧିକା ତାର୍ ବାପା ଘିନି ଆନିଥିଲେ ଯେ ହେଟା ସେ ରୁଟିକେ ରଖିଦେଇଥିଲି ଯେ ହେଟା ରୁଟି ନେମି ମୁଇଁ ବଏଲା। ଆଉ ମୁଇଁ ଆକ୍ଚୁଆଲିରେ ଭିଡ଼ିଓ ଟିକେ ପୁରା କମ୍ପ୍ଲିଟ୍ କରି ନି ପାରଲି, ବାକି ଭିଡ଼ିଓ ମାନେ ବି ଆପଣମାନଙ୍କର୍ ନାଇଁ ମୁଇଁ ସେୟାର କରି ନି ପାରଲି। ଆର୍ ସେଥିର୍ଲାଗି ବୋଲି ମୁଇଁ ଦୁଃଖିତ ବହୁତ ଅଛେଁ, ଆରୁ ମତେ ଟିକେ କ୍ଷମା କରିଦେବେ। କାଁ ହେଲା ଯେ ମୋର୍ ମୋବାଇଲଟା ମଝିରେ କାଁ ହେଲା, ଅଧା ଭିଡ଼ିଓ କରିଥିଲି ଆର୍ ମୋର୍ ମଝିରେ ନିଏ ମୋର୍ ଭିଡ଼ିଓଟା, ମୋବାଇଲଟା ଖରାପ ହେଇଗଲା, ସୁଇଚ୍ ଅଫ୍ ହେଇଗଲା ଯେ ଆର୍ ସେ ସୁଇଚ୍ ଅନ୍ ନି ହେଲାନ କେତେବେଲେ। ହେଥିର୍ଲାଗି ମୁଇଁ ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ବାଏ।